ଭଜନଟେ ଗାଇବା। ଆଜ୍ଞା ପ୍ରକାଶ କରିଛନ୍। କେନ୍ତା ମାତ୍ରେ? ଏ ମାୟା ଲାଗିଛେ ରେ, ଜାନି ନାଇଁ ପାରୁଛ ରେ। ଏ ମାୟା ଲାଗିଛେ ରେ, ଲାଗିଛେ ରେ, ଜାନି ନାଇଁ ପାରୁଛ ଭାଇ। ଆରେ ମୁଇଁ ମୁଇଁ ବୋଲି ଇ ଦେଖେଇ ହେଉଛୁ ରେ, ଏ ଦେଖି କାଇଁ ହେଉଛୁ, ଦେଖେଇ ହେଉଛୁ। ଏ ଧୀରେ ଏ ପଡ଼ିଯିବୁ ମୁଇଁ ରେ। ବାବୁରେ, ଇଟା ହଉଛେ ମାୟା ଦୁନିଆ, ଇଟା ହଉଛେ ମାୟା ସଂସାର, ଇ ମାୟା ଦ୍ୱାରା ଆମେ ଘାଟି ହଉଛୁ। କେବେ କାଁ ହେଇଛେ ଆଜ୍ଞା ମାନେ? ଯଦି ମାୟାରେ ନି ଘାଟି ହେଲେ ଆର୍ ବଢ଼ରେ ଘାଟି ହେବ। ଏ ବାବୁ, ଇଟା ହଉଛେ ମାୟା ଜାଲ, ଇ ମାୟା ଜାଲ ଯେ ଛନ୍ଦି ହେଇଛେ, ହେଟା ମୋରଟା, ସେଟା ତାରଟା, ହେଟା ମୋର୍ ମକାନଟା ବୋ, ଆର୍ ସେ ଡୁଲି ନି ଦେଖୁଛୁ, ହେଟା କାହାରଟା ଜାଣିଛୁ? ହେଟା ସେ ମୋର୍ ପବାରଟା, ସେ ଗାଁ ରହୁଛେ, ଏବେ ନି ରହବାର୍ ନେ। ହେଁ? ଆହା। ଅନେକ ପ୍ରକାର ମାୟା ଅଛେ। ହଁ। ଆରେ ମାୟା, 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 ମାୟା ତ ମାୟା ରେ, ମାୟା ଲାଗିଛେ ତୋତେ। ଆଚ୍ଛା, ଆଚ୍ଛା। ମାୟା, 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 ମାୟା ତ ମାୟା ରେ, ମାୟା ଯେ ଲାଗିଛେ ତୋତେ। ଆହା। ପଛର ମାୟା ସିନା ମିଠା ଲାଗେ ମନ। ହଁ। ପିତା ଲାଗେ ଆରୁ ମାୟା ଯେତେ। ହେନ୍ତା ଭାବିଛୁ। ଏ ବାବୁ, ଏ ମାୟାରେ କାଣା ଅଛି ତତେ କହି ଦଉଛେ, ଶୁଣ। ଏ ମାୟା ଲାଗିଛେ ରେ, ଲାଗିଛେ ରେ, ଜାଣିଛେ। ଏ ମାୟା ଲାଗିଛେ ରେ, ଜାଣିଛେ ରେ, ଜାଣିଛେ। ଆରେ ବୁଢ଼ାବାଲା, ଏ ଧୀରେ ଏ ପଡ଼ିଯିବୁ, ଏ ମାୟା ଲାଗିଛେ, ଲାଗିଛେ ରେ, ଲାଗିଛେ, ଏ ମାୟା ଲାଗିଛେ ରେ, ଲାଗିଛେ ରେ, ଜାନି ନାଇଁ ପାରୁଛ। ବାବୁରେ, ଇ ମାୟା ତ ମାୟା ଲାଗିଛେ। କାଁ ମାୟା ଲାଗିଛେ? ଟଙ୍କାର ମାୟା ଲାଗିଛେ। ବାବୁରେ, ଇ ଟଙ୍କା ଚୁରି ହେଇଗଲେ ଗଲା, ଟଙ୍କା ହଜିଗଲେ ଗଲା। ବାବା। ମକୁଟର ମାୟା ଲାଗିଛେ। ମତେ? ହଁ। ଠିକ କହିଛୁ ପିଲା। କେନ୍ତା ଅଛେ? କେନ୍ତା ଅଛେ? ଆରେ ମକୁଟ ହଉଛେ ତିନିଟା ଅକ୍ଷର। ଆହା। ମକୁଟ ହଉଛେ ତିନିଟା ଅକ୍ଷର। ଆଚ୍ଛା, ଆଚ୍ଛା। ମ ରେ ହେଲା ମଦ। ହଁ, ହଁ। କୁ ରେ ହେଲା କୁକୁଡ଼ା। ଆଚ୍ଛା, ଆଚ୍ଛା। ଆର୍ ଟ ରେ ହେଲା ଟଙ୍କା। ହେନ୍ତା କେଁ? ତତେ ମଦ, କୁକୁଡ଼ା, ଟଙ୍କାର ମାୟା ଲାଗିଛେ। ହେନ୍ତା ହେଇଛେ? ହଁ। ଏ ବାବୁ, ହଁ। ଏଟା କାଣା ହେଇଛେ ଶୁଣୁଥା। ଇ ଝାଲ ପୁଛି ପୁଛି କମାନି କରୁଛେ। ଏ ବାବୁ, ଝାଲ ପୁଛି ପୁଛି ଯେନ୍ କମାନି କରିଛୁ, ଏଁ? ହେ ସବୁ ତୁଇ ଭୋଗ କରବୁ ଭାଲ? 50 ବିଲ୍ଡିଂ ବନେଇଦେବୁ, ସେନେ ତୋର ପୁଅ ଆର୍ ତୋର କିଏ କିଏ ଯାଇକି ରହେବେ? ହେଁ? ତୋର ବୋଲିକରି କାଁ ଜିନିଷଟା ରଖିଛୁ କେ? ହଁ, ହଁ। ମୋର୍ ବୋଲିକରି କାଁ ଜିନିଷଟା ରଖିଛୁ? କାଣା ହେଇଛେ ଶୁଣୁଥା। ହଁ, ହଁ। ଯାହା ଖାଇଛୁ ହେଟା ନ ତୋରଟା। ହେନ୍ତା କେଁ? ଯାହା ରଖିଛୁ ହେଟା ଭୂତ ଖାଇଲା। ହେଟା ତତେ ପଚାରୁଛେ ବାବୁରେ, ତେବେ କାଁ ହେଇଛେ? ଝାଲ ପୁଛି ପୁଛି କମାନି କରୁଛି। ନିଜର ପୁଅ ଝି ଆର୍ ମା ଝି। ହଁ। ଇଟା ହଉଛେ ମାୟା, ବଡ଼ ମାୟା। ଇ ସଂସାର ମାୟା ହଉଛେ ବୋଲେ ଇଟା। କାଣା ହେଇଛେ ଶୁଣ ତା। ଆର୍ ଇ ପୁଅ ଝି ବୋଲି କାଣା ହଉଛେ, ଆମେ ଘିଚି ଟାନି ହେଉଛୁଁ। ଆର୍ ତାକର୍ ଲାଗି କାମ କରି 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 ବାପା କୁ ଆଜି ମନେ ପେଟ୍ ନେଇନ, ବାପା କୁ ଆଜି ମନେ ସାର୍ ନେଇନ। ଆର୍ ମା ଝିକେ ସୁନା ଡୋରେ ଆନିକେ ଧରେଇ ଦେଲେ ବି ନାଇଁ ଗୋ, ଇଟା ଇ ଡିଜାଇନ ଜୁନା ହେଲାନ। ଇ ଡିଜାଇନ ତ ସେ ଆମର ସେ ସୁରବାବୁର କନ୍ୟା ନି ପିନ୍ଧୁଛେ। ହେଁ? ଇ ଡିଜାଇନ ଆର୍ ଭଲ୍ ନାଇଁ ଲାଗ୍ବା ନ। ଅଲଗାଟା ଗୁଟେ ବନାମା ଇଥର ବୋଲୁଛନ୍। ତେଣୁକରି କାଁ ହେଇଛେ? ପୁଅ ଝି ମାଏ ଝି, ଇଟା ବଡ଼ ମାୟା ରେ, ମାନେ ସାଇ। ପୁଅ ଝି ମାଏ ଝି, ଇଟା ବଡ଼ ମାୟା ରେ, ମାନେ ସାଇ। ମାନେ ସାଇ। ପୁଅ ଝି ବୋଲି ଯେନ୍ ଦେଖେଇ ହେଉଛେ, ପଚାରୁଲା ମାଏରେ, ଆରେ ମନ ପଚାରୁଲା ମାଏରେ। ଆରେ, ପୁଅ କାଣା କରୁଛେ? ଯେତେବେଳେ ମେଟ୍ରିକ ପାସ୍ କରିଦେଇଛେ, ବାପା, ମୁଇଁ 7 କିଲୋମିଟର ସାଇକେଲ ମାରି ମାରି ଯିମି, ମତେ ଗାଡ଼ି ଗୁଟେ ଘିନି ଦିଅ ଗୋ। ମତେ ଗୁଟେ ଫଟଫଟି ଦରକାର ବୋଲେ। ମୋର୍ ସାଙ୍ଗ ସଖା ମାନେ ସବେ ଦେଖ ତ ଗାଡ଼ିରେ ଆଉଛନ୍, ଆର୍ ମୁଇଁ ଯେ ଫଟା ସାଇକେଲ ଗୁଟେ ଧରିକି ଯାଉଛେଁ। ହାଁ? ବାଟେ ତିନ୍ ଥର, ଚାର୍ ଥର ଚେଞ୍ଜ। ଚେଞ୍ଜ ହେଇକି ଯାଉଛେ। ଆର୍ ମତେ ଭଲଟା ଗୁଟେ ଘିନି ଦିଅ ବୋଇଲେ। ଯେତେବେଳେ ତୁଇ ଗାଡ଼ି ଘିନି ଯାଉଛୁ, ପିଲା କାଁ କରିଛେ? କାଁ କରୁଛେ? ହ୍ୟାଲୋ, ଆଜି କେନ ଅଛ? ନାଇଁ, ଇଟା ମୁଇଁ ପଳେଇ ଆଇଲି ଆମର୍ ଗାଁ ପାଖ ପାଖ। ନାଇଁ, ନାଇଁ, ରହ, ରହ, ସେ ବାବୁ ପାନ ଦୁକାନରେ ରଖିଦିଅ ତ ତମର ସାଇକେଲ। ବୁଲି ଆମା, ଗୁପଚୁପ ଖାଇକିରି ଆମା। ଇ ଚିନ୍ତା କରୁଛେ ତୋର ପୁଅ, ତୋତେ ବୁଲଉଛେ। ହାଁ? ବାବୁରେ। ତେଣୁ କାଁ ହେଇଛେ? ଇଟା ହଉଛେ ପୁଅର ମାୟା, ଝିଅର ମାୟା କାଣା ଜାନିଛୁ? ହ୍ୟାଲୋ? ଯେତେବେଳେ ଚିପି ପାରବା, 1ରୁ 10 ତକ୍ ଯେତେବେଳେ ଚିପି ଜାନବା ନମ୍ବର, ସେତେବେଳେ କାଁ କରବା ଝି? ହ୍ୟାଲୋ? ହଁ, କେନ୍ ଅଛ? ମୋର୍ ବାପା ନାଇଁ ନ ଇହାଦେ। ମୋର୍ ମା ବି ନାଇଁ ନ। କାହିଁ ଯାଇଛନ୍? ନାଇଁ, ଆଜି ଲଟା ଘିଚି ଯାଇଛନ୍। ଆର୍ ତମେ କେନ୍ ଅଛ? ଜଲଦି ଆସ କା। ଦେଖାମି ତମକୁ ଟିକେ। ହାଁ? ବାବୁରେ, ଏନ୍ତା ହଉଛେ ମାୟାଟା। ଆର୍ ମା ଝିକେ ତ ଜଲଦି ଆନିକି ଢୁକି ଦେଲେ ବି ନାଇଁ ହେଲା ଗୋ। କେତେବେଳେ ଶାନ୍ତି ନାଇଁ ହୋଇ। ହାଁ? ସେ ଗାଈକେ ଜାନି, ଆରେ ମା ଝିକେ ଜାନି। ଗାଈ ଯେତେ ଚରୁଥିଲେ ତାର ପେଟ ପୁରେ ନାଇଁ, କି କେତେବେଳେ ଶାନ୍ତି ହୁଏ ନାଇଁ। ଆର୍ ମା ଝିକେ ଯେତେ ସୁନା ରୂପା ଦଉଥିଲେ ବି କେତେବେଳେ ଶାନ୍ତି ନାଇଁ। ତେଣୁକରି କାଁ ହେଇଛେ? ପୁଅ ଝି ମାଏ ଝି, ଇଟା ବଡ଼ ମାୟା, ମାନେ ତୋତେ ସାଏ, ଆରେ ମାନେ ତୋତେ ସାଏ।